लेकिन एक सेकंड। DJ Vinay. Hi friends, good morning, welcome to my new vlog. ତ ଆପଣମାନକେ ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇର ସବକେ ନୂଆଖାଇ ଜୁହାର। ଆଉ ଆମେ ଆପଣମାନକେ ଦେଖାମା ଆମର ନୂଆଖାଇ କେନ୍ତା ହେସି ଯେ। ଆପଣମାନେ ଦେଖିପାରବେ, ନୂଆଖାଇ ଲାଗି ଏଇଟା କୁରେ ପତରରେ ଖଲି ଆର୍ ଦନା ଏଇଟା ସିଲଉଛନ୍। ଆଉ ଚାଲନ୍ ଆପଣମାନକେ ଦେଖାମା ଭିତରେ ଆର୍ କାଣା କାଣା କରୁଛନ୍ ଯେ। ଆଉ ଦେଖିପାରବେ, ଭିତରେ ବି ଏଇଟା ଚାଲିଛେ ସିଲାସୁଲି ଖଲି ଦନା। ହଁ, ଦିଅ, ଦିଅ। ଆମର୍ ଘରର୍ ଇଷ୍ଟ ଦେବତା ହେଲା ବୁଢ଼ା ରଜା। ତ ବୁଢ଼ା ରଜାକେ କେନ୍ତା ପୂଜା କରାଯାଏସି ଆପଣମାନକେ ଦେଖାମା। ଏଟା ଆପଣମାନେ ଦେଖିପାରୁଥିବେ, ପୂଜା କରବାର୍ ଲାଗି ଦୀପ, ଧୂପ, ତାପରେ ଚାଉଲ୍ ସବୁ କିଛି ଏ ଜାଗାରେ ରଖାହେଇଛେ। DJ Dinesh Sahu. ହଁ, ଏବେ କଣ ନୂଆ? ବୁଢ଼ା ଦେଉ ଚତୁର୍ଭୁଜକେ ଜୟ। ବୁଢ଼ା ଦେଉ ଚତୁର୍ଭୁଜକେ ଜୟ। ବୁଢ଼ା ଦେଉ ଚତୁର୍ଭୁଜକେ ଜୟ। ନମସ୍କାର। ତମ ନୂଆଖାଇ ଜୁହାର, ନୂଆଖାଇ ଜୁହାର ଆଉ ଥରେ। ହଁ, ହେଲା ନା। ନୂଆଖାଇ ଜୁହାର। ସବୁ ଜୁହାର, ଜୁହାର। ନୂଆଖାଇ ଜୁହାର। ତ ସରଲା ଭେଟଘାଟ, ବହୁତ ବଢ଼ିଆ ହେଲା ଆମର ନୂଆଖାଇ ପରବ, ଯେନ୍ଟା କି ପଶ୍ଚିମ ଓଡ଼ିଶାର ଗଣପର୍ବ। ଆଉ ମାନସ ବି ବହୁତ ବଢ଼ିଆ ନୂଆଖାଇ ଲାଗି। ଦେଖୁନ୍, ଆମର ପରିବାର ପୁରା ସବୁ କେତେ ହସ ଖୁସିରେ ଏଟା ଖେଇନୁ ସବୁ ପୁରା। ଏବେ ପୁରା ଆଜି ହେଲା, କାଲକେ ହେଲା ଡ୍ୟାନ୍ସ କମ୍ପିଟିସନ, ତାପରେ ପୁଚି ଖେଲ, ବହୁତ କିଛି ଅଛେ, ଯେନ୍ଟା କି ମା ଭଉଣୀ ମାନେ ସବୁ ଏଇଟା ଖେଲବେ। ହେଥିର୍ ଲାଗି ଏବେ ପ୍ରାକ୍ଟିସ ବି ଷ୍ଟାର୍ଟ କରିଦେବେ ନା। କାଲି ଡ୍ୟାନ୍ସ କମ୍ପିଟିସନ ବି ଅଛେ, ବୋହୁ ମାନେ ନାଚବେ। ତ ଫ୍ରେଣ୍ଡସ୍, ଏ ନୂଆଖାଇ ବ୍ଲଗ୍ଟା ମାନେ ସର୍ଟ ଭିଡ଼ିଓରେ ଦେଖାବାର କାରଣ ହେଲା, ମୋର୍ ମୋବାଇଲରେ ଗୋଟେ ପ୍ରୋବ୍ଲେମ୍ ହେଇଗଲା, ତ ସବୁ ଭିଡ଼ିଓ ଯେତେ ଥିଲା ସବୁ ଡିଲିଟ୍ ହେଇଗଲା। ତ ଯାହା ସର୍ଟରେ ବନେଇଥିଲି ସେ ଭିଡ଼ିଓ ଖାଲି ଥିଲା, ତ ହେଥିର୍ ଲାଗି ଏ ଭିଡ଼ିଓଟା ମୁଇଁ ଅପଲୋଡ଼ କଲି। ଆର୍ ଯଦି ଆପଣମାନକେ ଆମର ନୂଆଖାଇ ବ୍ଲଗ୍ଟା ଭଲ୍ ଲାଗିଥିବା ବୋଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ହେଇପାରିଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନକେ ନେଇକିନା ଆସ୍ମା। ଜୟ ହିନ୍ଦ। ଆଉ ଆପଣମାନକେ ନୂଆଖାଇ ଜୁହାର।